ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ପ୍ରସଙ୍ଗ ନେଇକରି। କିନ୍ତୁ ସର୍ବପ୍ରଥମେ ଆଜ୍ଞା ଆପଣମାନେ ଇ ଇଂରାଜୀ ନବବର୍ଷ 2024ର ଅଭିନନ୍ଦନ ଗ୍ରହଣ କରୁ। ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ଗତକାଲି ଆମେ ଜିଲ୍ଲାର ପ୍ରତିଷ୍ଠା ଦିବସ ମନାଲା, 77ତମ ସୁନ୍ଦରଗଡ଼ ଜିଲ୍ଲାର ପ୍ରତିଷ୍ଠା ଦିବସ ମନାଲା, ସେଥିର୍ଲାଗି ବି ଆପଣମାନକେ ଗୁହେର ଗୁହେର ଅଭିନନ୍ଦନ ମୁଇଁ ଜଣାଉଛେଁ ମୋର୍ ଆନ୍ତରିକନୁ। ଦର୍ଶକ ବନ୍ଧୁ, କାଲ୍ ଯେନ୍ତା ଆପଣ ଜାନୁଛନ୍ ଯେ ଆମର୍ 77ତମ ପ୍ରତିଷ୍ଠା ଦିବସ ଥିଲା, ଆଉ ତାର୍ ସାଙ୍ଗେ ସାଙ୍ଗେ ଯତ୍ରା ବି ଷ୍ଟାର୍ଟ ହେଲା। ନିଶ୍ଚିତ ଭାବରେ ବହୁତ ଭଲ୍ ଆଉ ବହୁତ ଗର୍ବର ଦିନ ଥିଲା କାଲ୍ ଆମର୍ ଲାଗି। ଆଉ ପ୍ରତିବର୍ଷ ଯେନ୍ତା କି ଇଟା ଆଗାମୀ ଦିନ ମାନକେ ବି ଭଲ୍ସେ ପାଲନ ହଉ କହିକିରି ନିଶ୍ଚିତ ଭାବରେ ଆମେ ଚାହେମା। ପୂର୍ବ ଦିନ ଗରାଥି ଯେନ୍ତା କି ଆଗରୁ ବି ଆପଣମାନକେ କହିଛେଁ, ଯେନ୍ତା କି ସେବା କହିକିରି ଗୁଟେ ଅନୁଷ୍ଠାନ ଏଟାକେ ପାଲନ କରବା ସର୍ବପ୍ରଥମେ ଆରମ୍ଭ କରିଥିଲା ଜିଲ୍ଲା ପ୍ରତିଷ୍ଠା ଦିବସକେ। ପରବର୍ତ୍ତୀ ସମୟରେ ବିଶ୍ୱାସ କହିକିରି ଗୁଟେ ଅନୁଷ୍ଠାନ ଏଟାକେ ପାଲନ କରଲା, ଯେନ୍ଥିରେ କି ମୁଇଁ ସଭାପତି ଥିଲି। ନିଶ୍ଚିତ ଭାବରେ ଏଟାକେ ବି ଆପଣମାନକେ କହିଛେଁ। ତାରପରେ ଗଲା ବର୍ଷେ 2 ବରଷ ହେଲା, ଆପଣଙ୍କର ଜିଲ୍ଲା ପ୍ରଶାସନ ସାଙ୍ଗେ କଥା ଚାଲୁଥିଲା। ଆଗରୁ ବି ଡିମାଣ୍ଡ ଥିଲା ଯେ ଏଟାକେ ସରକାରୀ ସ୍ତରରେ ପାଲନ କରାଯାଉ। ଆଉ ନିଶ୍ଚିତ ଭାବରେ ଗଲା ବରଷନୁ ପ୍ରଶାସନ ସେଟାକେ ଜିଲ୍ଲା ସ୍ତରୀୟ ମହୋତ୍ସବ ହିସାବରେ ପାଲନ କରବା କହିକିରି କହେଲା। ପ୍ରତିଷ୍ଠା ଦିବସକେ କମ୍ ସେ କମ୍ ଜିଲ୍ଲା ସ୍ତରରେ ମାନ୍ୟତା ଦେଇକିରି ଗଲା ଥରନୁ ପାଲନ କରବାର ଚାଲୁ ହେଇଥିଲା। ଯେହେତୁ କିଛିଟା କୋରୋନା କଟକଣା ଥିଲା, ସେଥିର୍ ଲାଗି ପ୍ରତିଷ୍ଠା ଦିବସଟାକେ ଆର ଥରନୁ ଆମେ ଇତାର ସାଙ୍ଗେ ଯେନ୍ ଲୋକ ମହୋତ୍ସବକେ ଯୁଡ଼ି ଦେମା ଆଉ 1 ତାରିଖନୁ ପାଲନ କର୍ମା। ପ୍ରଥମ ଦିନଟା ପ୍ରତିଷ୍ଠା ଦିବସ ଆଉ ତାରନୁ ଯେନ୍ ଯତ୍ରା ଆମର ହଉଛେ ଲୋକ ମହୋତ୍ସବ, ସେଟାକେ ଆମେ ପାଲନ କର୍ମା କହିକିରି କୁହା ହେଇଥିଲା। ଆଉ ପ୍ରଶାସନକେ ବି ଆମେ ସାଧୁବାଦ ଦେବାର୍ ଲାଗି ନି ପଛାବାର୍ କଥା ଯେ ପ୍ରଶାସନ, ଜିଲ୍ଲା ପ୍ରଶାସନ ତାର୍ କଥାକେ ରଖଲା ଆଉ ଆଜ୍ ମାନେ ଗଲା କାଲ୍ ଆମର୍ ପ୍ରତିଷ୍ଠା ଦିବସ ପାଲନ ହେଲା, ସେନୁ ଯତ୍ରା ଷ୍ଟାର୍ଟ ହେଇଯାଇଛେ। ଦର୍ଶକ ବନ୍ଧୁ, 1ନୁ 5 ନିଶ୍ଚିତ ଭାବରେ ଯେନ୍ତାକି ଆପଣମାନେ ଜାଣିଛନ୍, ବିଭିନ୍ନ ମାଧ୍ୟମରେ ବି ପଢ଼ିଛନ୍, ପେପରରେ, ଟିଭିରେ ବି ଦେଖିଛନ୍, ଯେନ୍ତାକି ପ୍ରେସ୍ ଭାଇମାନେ, ଯେନ୍ତାକି ଆମେ ସାମ୍ବାଦିକମାନେ, ସୁନ୍ଦରଗଡ଼ର ସାମ୍ବାଦିକମାନେ, ଆମେ ଯତ୍ରାଟାକେ ବୟକଟ୍ କରିଛୁଁ କିଛି କାରଣବଶତଃ। ସେ ତାର୍ ବିଷୟରେ ନିଶ୍ଚିତ ଭାବରେ ଆମେ କଥା ହେମା ଇ ଭିଡ଼ିଓରେ ଆଗେ। କିନ୍ତୁ ସର୍ବପ୍ରଥମେ ମୁଇଁ ଜିଲ୍ଲା ପ୍ରଶାସନକେ ଆଉ ସମସ୍ତ ସୁନ୍ଦରଗଡ଼ବାସୀକେ ଧନ୍ୟବାଦ ଦେବି ଯେ କାଲ୍ ବହୁତ ଖୁସି ଲାଗଲା ଯେ ଅନ୍ ଟାଇମ୍ ଯେନ୍ ଗୁଟେ ସାଂସ୍କୃତିକ ରେଲି ମଶାଲ ଶୋଭାଯାତ୍ରା ସକାଲେ ଯେନ୍ 7:30 ସମୟନୁ ଆରମ୍ଭ ହେବା କହିକିରି ମାନେ ସ୍ଥିର କରାଯାଇଥିଲା, ମାନେ 1 ତାରିଖ, ଜାନୁଆରୀ 1, ଯେନ୍ତାକି ଆମର ପ୍ରତିଷ୍ଠା ଦିବସ, ଆପଣମାନେ ଜାଣିଛନ୍, ସେନ୍ ସମଲେଇ ମନ୍ଦିରନୁ ଗୁଟେ ଯେନ୍ ଆମର ମଶାଲ ଶୋଭାଯାତ୍ରା ବାହାରଲା, ସେଟା ନିଶ୍ଚିତ ଭାବରେ ବଢ଼ିଆ ଲାଗଲା ଆଉ ଅନ୍ ଟାଇମ୍ ବାହାରଲା। ହୁଏତ ମୁଇଁ ଅଧା ଘଣ୍ଟା କେତେ ଘଣ୍ଟେ ଲେଟ୍ରେ ମୁଇଁ ସେନିକେ ପହଞ୍ଚିଲି, କିନ୍ତୁ ଖୁସି ଲାଗଲା। ସେନେ ଜିଲ୍ଲାର ସମସ୍ତ ପଦାଧିକାରୀ ମାନେ ଜିଲ୍ଲାପାଳ ସହ ତାଙ୍କର ପୁରା ଟିମ୍, ତ ସାଧାରଣ ଲୋକ, ସାଂସ୍କୃତିକ ଦଲ ସମସ୍ତେ ଥିଲେ। ଆଉ ବହୁତ ରଙ୍ଗାରଙ୍ଗ ହିସାବରେ ମାନେ ସୁନ୍ଦରଗଡ଼ ମା ମାଏଟ୍ର ଜନ୍ମଦିନକେ ପାଲନ କରବାର ଆରମ୍ଭ କରାଗଲା। ଆଉ ପୁରା ଯେନ୍ ସାଂସ୍କୃତିକ ରେଲି ଆପଣଙ୍କର ସମଲେଇ ମନ୍ଦିରନୁ ଯାଇକିରି ଆପଣଙ୍କର ବିଏସ୍ ହାଇସ୍କୁଲ ଛକ୍, ବିଏସ୍ ହାଇସ୍କୁଲ ଛକ୍ନୁ ପଞ୍ଚମୁଖୀ ଛକ୍, ପଞ୍ଚମୁଖୀ ଛକ୍ନୁ ଆପଣଙ୍କର ପାଲ୍ ହୋଟେଲ ଛକ୍, ସେନୁ ଯାଇକିରି ଆପଣଙ୍କର ଡିଆରଡିଏ ଛକ୍, ଡିଆରଡିଏ ଛକ୍ନୁ ରଙ୍ଗାଢିପା, ରଙ୍ଗାଢିପାନୁ ଆପଣଙ୍କର ଯତ୍ରା ପଡ଼ିଆ ଯେନ୍ଟା କଲେଜନେ ହଉଛେ, କଲେଜ ପଡ଼ିଆରେ। ଆଉ ବିଭିନ୍ନ ଜାଗାରେ ସହରର ବିଭିନ୍ନ ଗଣମାଧ୍ୟମ, ସେ ବିଭିନ୍ନ ଜନପ୍ରତିନିଧି ମାନେ ସେଟାକେ ସ୍ୱାଗତ କରିଥିଲେ ମଶାଲ ଶୋଭାଯାତ୍ରାକେ। ଯେନ୍ତା ମୁଇଁ କହିଲି, ହାଇସ୍କୁଲ ଛକନେ ରୋଟାରିଆନ ମାନେ ସେଟାକେ, ରୋଟାରୀ କ୍ଲବ ବାଲେ ସେଟାକେ ସ୍ୱାଗତ କରିଥିଲେ। ସେ ହିସାବରେ ପଞ୍ଚମୁଖୀନେ ବି ତାଙ୍କର ଯେନ୍ ଅନୁଷ୍ଠାନ ଅଛନ୍, ସେମାନେ ସେନେ ୱେଲକମ୍ କରିଥିଲେ ମଶାଲ ଶୋଭାଯାତ୍ରାକେ। ଆଉ ତାର୍ ବାଦ ଓକିଲ ମାନେ ଆଉ ପୂଜା କମିଟି ସେନେ ଆପଣଙ୍କର ଧର୍ମଶାଳା ଛକନେ ସେନେ ସ୍ୱାଗତ ଜଣେଇଥିଲେ। ତାରପରେ ଆପଣଙ୍କର ଡିଷ୍ଟ୍ରିକ୍ଟ ଆଥଲେଟିକ୍ ଆସୋସିଏସନ୍, ସେମାନେ ଆପଣ ଡିଆରଡିଏ ଛକନେ ସ୍ୱାଗତ ଜଣେଇଥିଲେ ମଶାଲ ଶୋଭାଯାତ୍ରାକେ। ହସ୍ପିଟାଲ ଛକରେ ଆପଣଙ୍କର ମ୍ୟୁନିସିପାଲିଟି ଷ୍ଟାଫନୁ ନେଇକରି ସମସ୍ତ କାଉନସିଲର ମଶାଲ ଶୋଭାଯାତ୍ରାକେ ଆପଣଙ୍କର ସୁନ୍ଦରଗଡ଼ର ସମ୍ମାନାର୍ଥେ ସେନେ ସ୍ୱାଗତ ଜଣେଇଥିଲେ। ତାର ବାଦ ରଙ୍ଗାଢିପା ଛକରେ ଜୟ ଦୁର୍ଗା କ୍ଲବ ବାଲେ, ରଙ୍ଗାଢିପାର ବାସୀ ସ୍ୱାଗତ କରିଥିଲେ ମଶାଲ ଶୋଭାଯାତ୍ରାକେ। ତାର ବାଦ ଏସଟିଓ ମାନେ ଟ୍ରକ୍ ମାଲିକ ସଂଘ, ସୁନ୍ଦରଗଡ଼ ଟ୍ରକ୍ ମାଲିକ ସଂଘ ସେନେ ସ୍ୱାଗତ କରିଥିଲା। ଇ ଏନ୍ତା କରିକିରି ସୁନ୍ଦରଗଡ଼ର ସବୁ ଲୋକ୍ ସେଥିରେ ସାମିଲ ହେଲେ ଦର୍ଶକ ବନ୍ଧୁ। ଆଉ ଶୋଭାଯାତ୍ରା ଲାଷ୍ଟକେ ମଶାଲ ଶୋଭାଯାତ୍ରା ଆପଣଙ୍କ ଯାତ୍ରା ପଡ଼ିଆକେ ପହଞ୍ଚିଲା, ସରକାରୀ କଲେଜ ପଡ଼ିଆନେ, ଆଉ ସେନେ ମଶାଲ ରଖା ହେଲା। ଆଉ ନିଶ୍ଚିତ ଭାବରେ ଏନେ ଜିଲ୍ଲା ପ୍ରଶାସନର ମୁଖିଆକେ ମୁଇଁ ମୋର୍ ଆନ୍ତରିକ ତରଫରୁ ଆଉ ମୁଇଁ ଇ ଜିଲ୍ଲାବାସୀଙ୍କର ତରଫରୁ ତାଙ୍କେ ବହୁତ ବହୁତ ଧନ୍ୟବାଦ ଜଣାଉଛେଁ ଯେ ସେ ଇ ଯେନ୍ ଆମର୍ ମଙ୍ଗ ଧରଲେ, ଆମର୍ ଯେନ୍ ମଶାଲ ଶୋଭାଯାତ୍ରା, ନିଶ୍ଚିତ ଭାବରେ ଇଟା ଗୁଟେ ବହୁତ ବଡ଼ କଥା ଏ ଆଉ ବହୁତ ଭଲ୍ ବି କଥା ଏ। ଇଟା ଉଚିତ ସମ୍ମାନ ମିଲଲା ଆମର୍ ମା ମାଏଟ୍ ସୁନ୍ଦରଗଡ଼କେ, ଆମର୍ ଜିଲ୍ଲାକେ, ଯେ ଜିଲ୍ଲାର ମୁଖିଆ ଯେନ୍ଟା ଗୁଟେ ସଜେସନ୍ ଥିଲା ଯେ ଜିଲ୍ଲାପାଳ ବାହାରୁନ୍ ଆଉ ଆମର୍ ଇ ଶୋଭାଯାତ୍ରାରେ ବାହାରୁନ୍ ଆଉ ପୁରା କିନ୍ଦରୁନ୍, ଆଉ ସେଇଟା ମାନେ ଜିଲ୍ଲାପାଳ ଜିଲ୍ଲାବାସୀଙ୍କର ଅନୁରୋଧକେ ରକ୍ଷା କରିକିରି ଜିଲ୍ଲାପାଳ ବାହାରଲେ, ସମଲେଇ ମନ୍ଦିରନୁ ପୁରା ଚାଲି ଚାଲି, ଯେନ୍ତା କି ମୁଇଁ ଆପଣକେ ରୁଟ୍ ବତାଲି, ପୁରା ଚାଲି ଚାଲି ବାହାରିକିରି ପୁରା କଲେଜ ପଡ଼ିଆ ତକ୍ ମାନେ ଚାଲିଛନ୍। ତାର୍ ସାଙ୍ଗେ ସାଙ୍ଗେ ଆମର୍ ଦୁଇଟା ଏଡିଏମ୍ ବି ଚାଲିଛନ୍, ତାର୍ ସାଙ୍ଗେ ସାଙ୍ଗେ ଉପଜିଲ୍ଲାପାଳ ବି ଚାଲିଛନ୍। ସମସ୍ତ ସରକାରୀ ଅଧିକାରୀ ମାନେ ଆପଣଙ୍କର ତହସିଲଦାରନୁ ନେଇକିରି ସମସ୍ତ ଅଧିକାରୀ ଯେ ମାନେ ଜିଲ୍ଲାପାଳଙ୍କର ଟିମ୍ ପୁରା ଚାଲି ଚାଲି ଯାଇଛନ୍ ନିଶ୍ଚିତ ଭାବରେ। ଆଉ ପୁରା ସୁରୁଖୁରୁରେ ମାନେ ରେଲି ଶୋଭାଯାତ୍ରାଟା ପୁରା ଗଲା, ସାଂସ୍କୃତିକ ଶୋଭାଯାତ୍ରାଟା। ଆଉ ଏତ୍କି ବଢ଼ିଆ ହେଲା ଯେ ହେଥିର୍ ଲାଗି ମୁଇଁ ଆପଣମାନଙ୍କର ସାମ୍ନାଥି ଇଟା ନେଇକିରି ଆଇଲି ଯେ ଜିଲ୍ଲା ପ୍ରଶାସନ କେତେ ବଢ଼ିଆ କରିଛେ। ଆଉ ଜିଲ୍ଲାପାଳକେ ବି ମାନେ ପୁରା ଏଥିର୍ ଲାଗି ମାନେ ସାଧୁବାଦ ଦେବାର କଥା ଯେ ସେ କେନ୍ତା ମାନେ, ଇଟା ବହୁତ ବଡ଼ କଥା ଯେ ଜିଲ୍ଲାପାଳ ଚାଲି ଚାଲି ଆମର୍ ସାଙ୍ଗେ ଗଲେ। ଆଉ ମୁଇଁ ତ କହେବି ଯେ ଗୁଟେ ପ୍ରକାର ଆମର୍ ସୁନ୍ଦରଗଡ଼ ମାଏଟ୍ ଧନ୍ୟ ହେଇଗଲା, ଯେ ଜିଲ୍ଲାପାଳ ନିଜେ ଚାଲି ଚାଲି ମାନେ ଶୋଭାଯାତ୍ରାରେ ଗଲେ ଆଉ ଆମର୍ ସୁନ୍ଦରଗଡ଼ର ଗୌରବ ବଢ଼ାଲେ। ସୁନ୍ଦରଗଡ଼ଟା ଜିଲ୍ଲାପାଳଙ୍କର ବି ଆଏ, ଯେହେତୁ ସେ ଆମର୍ ଜିଲ୍ଲାର ମୁଖିଆ, ଆଉ ସେ ହିଁ ସେ ମଙ୍ଗ ଧରବାର କଥା, ଆଉ ନିଶ୍ଚିତ ଭାବରେ ସେ ମଙ୍ଗ ଧରଲେ। କିନ୍ତୁ ଇଟା ଯେହେତୁ ଗୁଟେ ଅପବାଦ ହେଇଗଲା, ଯେହେତୁ ବହୁତ ଜିଲ୍ଲାପାଳକେ ଆମେ ଅନୁରୋଧ କରିଛୁଁ, ସେମାନେ ଏନ୍ତା ନି ବାହାରି, କିନ୍ତୁ ଇ ଜିଲ୍ଲାପାଳ ଯେହେତୁ ବାହାରଲେ, ସେଥିର୍ଲାଗି ତାଙ୍କେ ବହୁତ ବହୁତ ମାନେ ଆମେ ଧନ୍ୟବାଦ ଦେବାର କଥା। ନିଶ୍ଚିତ ଭାବରେ ମୁଇଁ ବି ବହୁତ ବହୁତ ଧନ୍ୟବାଦ ଦଉଛେଁ। ହଁ, କିଛିଟା ମାନେ ରହିଯାଇଛେ, ସବୁ ଜିନିଷ୍ ମାନେ ପରଫେକ୍ଟ ହେବା କହିକିରି କିଛି କଥା ନିନ, କିନ୍ତୁ କିଛି କଥା ଅଛି ଯେନ୍ଟା କି ଆମେ ଯଦି ଭଲ୍ କଥା ବି, ଯେନ୍ତା ମୁଇଁ କହେଲି ପ୍ରଥମେ, ଯେନ୍ତା କି ସାଧୁବାଦ ଦେଲି ଆମର୍ ପ୍ରଶାସନକେ, ବେଲେ ପ୍ରଶାସନର ବି କିଛି ଯେନ୍ଟା ଭୁଲ୍ ରହିଯାଇଛେ, ନିଶ୍ଚିତ ଭାବରେ ଗୁଟେ ସାମ୍ବାଦିକ ହିସାବରେ ମୋର୍ କର୍ତ୍ତବ୍ୟ ଆଏ, ଯେନ୍ତା ମୁଇଁ ଆପଣମାନଙ୍କର ସାମ୍ନାଥି ନେଇକିରି ଆଇବି। ନିଶ୍ଚିତ ଭାବରେ ଆପଣ ଯତ୍ରା ଦେଖିଛନ୍, ଆଉ ମୁଇଁ ଆଗରୁ ବି ଯେନ୍ତା କହିଥିଲି ଭିଡ଼ିଓରେ ଯେ ଯତ୍ରାରେ କେନ୍ତା ମନମୁଖୀ ପ୍ରଶାସନ ତାର୍ ମନମୁଖୀ ଚଲେଇଛେ, ସେ ବିଷୟରେ ଏଖେନ୍ ଆମେ କଥା ହେମା। ନିଶ୍ଚିତ ଭାବରେ ଯେନ୍ ମନମୁଖୀ କାର୍ଯ୍ୟକାରିତା ସରକାର କହିଦେଉଛେ, ସରି, ଆପଣଙ୍କର ପ୍ରଶାସନ, ଜିଲ୍ଲା ପ୍ରଶାସନର ଯେନ୍ ମନମୁଖୀ କାର୍ଯ୍ୟକାରିତା ବିରୋଧ କରିକିରି ଆମେ ସାମ୍ବାଦିକ ଭାଇମାନେ, ସୁନ୍ଦରଗଡ଼ର ସାମ୍ବାଦିକ ଭାଇମାନେ ସୁନ୍ଦରଗଡ଼ର ଲୋକମାନଙ୍କର ଲାଗି, ସ୍ୱାର୍ଥରେ ଆମେ ବୟକଟ୍ କରିଛୁଁ ନିଶ୍ଚିତ ଭାବରେ ଯତ୍ରାକେ। ଯେହେତୁ ଜିଲ୍ଲା ପ୍ରତିଷ୍ଠା ଦିବସ ଆମେ ପାଳନ କରବାର କଥା, କଲୁଁ ବି, ଆମେ ଯାଇଥିଲୁଁ, କିନ୍ତୁ ଆମେ ଯତ୍ରାକେ ବୟକଟ୍ କରିଥିଲୁଁ। କାଏଲ୍ ବି ଆମେ କୌଣସି ଚେୟାରକେ ଆମେ ନି ବସି, ପ୍ରେସ୍ ଗ୍ୟାଲେରୀ ନିଶ୍ଚିତ ଭାବରେ ଖାଲି ଥିଲା, ଆପଣମାନେ ବି ଦେଖିଥିବେ, ଆଉ ସମସ୍ତେ ବି ଦେଖିଥିବେ। ଦେଖନ୍ ଦର୍ଶକ ବନ୍ଧୁ, କାଲ୍ ସକାଳ ବେଲା କେତେ ବଢ଼ିଆ ହେଲା, ନିଶ୍ଚିତ ଭାବରେ ଆପଣ ଜାନୁଥିବେ। ମୁଇଁ ଆଗରୁ ବି ଯେନ୍ତା କହିଥିଲି ଯେ ଯେହେତୁ ଛାଉଣି ନିନ ଦର୍ଶକ ଗ୍ୟାଲେରୀ ଥି, ପୂର୍ବ ବର୍ଷ ଗୁଡ଼ା ଥି ହଉଥିଲା, କିନ୍ତୁ ଇ ବରଷ ନି ହେଲା ଦର୍ଶକ ବନ୍ଧୁ। କିନ୍ତୁ କାଲ୍ ଯେନ୍ ହିସାବରେ ଥଣ୍ଡା ପଡୁଥିଲା ଦର୍ଶକ ବନ୍ଧୁ, ଆପଣମାନେ ନିଶ୍ଚିତ ଭାବରେ ସେଟା ଦେଖିଥିବେ। ଆଉ ମୋର୍ କଥା ସତ୍ ହେଲା କି ମିଛ୍ ହେଲା, ଆପଣମାନେ ଭାବିଥିବେ। ଆପଣ ଦେଖୁନ୍ ତ 8, 9, 10 ବଜେ ସବୁଆଡ଼େ ଖାଲି ହେଇଥିଲା, ପ୍ରୋଗ୍ରାମ ନି ସରିଥାଏ ଦର୍ଶକ ବନ୍ଧୁ। ଶୀତରେ ଥରି ଥରି ଲୋକମାନେ ବସିଥିଲେ, ବୁଢ଼ା ଲୋକନୁ, ଛୁଆନୁ, ଜୁଆନ ସମସ୍ତଙ୍କର ମୁଡ଼େ ଦେଖବେ ଆପଣମାନେ, ସମସ୍ତେ ଟୁପି ପିନ୍ଧି ପକେଇଥିଲେ। ଏନ୍ତା କି ଯିଏ କି ଷ୍ଟାର ତାରକା ଆଇଥିଲେ, ଯେ ଗାୟିକା ଅସୀମା ପଣ୍ଡା, ସେ ବି କହେଲେ ବହୁତ ଥଣ୍ଡା ଅଛେ, ଟୁପି ପିନ୍ଧି ପକାଲେ। ନିଶ୍ଚିତ ଭାବରେ ସମସ୍ତଙ୍କେ ଥଣ୍ଡାଟା ଲାଗଲା, ସେଇ ତାର ଆଶଙ୍କା କରାଯାଉଥିଲା, ହେଥିର୍ ଲାଗି କୁହାଯାଇଥିଲା ଯେ ସେନେ ଛାଉଣି କରାଯାଉ କହିକିରି। ଆଉ ସେଟା ମାନେ ଜିଲ୍ଲା ପ୍ରଶାସନ ନି ମାନଲା, ମନମୁଖୀ କରଲା। ବହୁତ ଏନ୍ତା କଥା ଅଛେ ଦର୍ଶକ ବନ୍ଧୁ, ଯାହାର ପ୍ରତିବାଦ କରିକିରି ମାନେ ମତାମତ କାହାରି ନି ନେଇ, ନା ସାଧାରଣ ଲୋକର, ନା ସାମ୍ବାଦିକ ମାନଙ୍କର, ନା କମିଟି ମେମ୍ବର ମାନଙ୍କର, କାହାରି ମତାମତ ନି ନେଇକିରି ମନମୁଖୀ ଭାବରେ ନିଷ୍ପତ୍ତି ଗ୍ରହଣ କରିକିରି ଇ ଯତ୍ରାଟାକେ କରା ହଉଛେ ଦର୍ଶକ ବନ୍ଧୁ। ହେଥିର୍ ଲାଗି ଆମେ ପ୍ରେସ୍ ଭାଇମାନେ ନିଶ୍ଚିତ ଭାବରେ ଏଟାକେ ବୟକଟ୍ କରଛୁଁ ଦର୍ଶକ ବନ୍ଧୁ। ଆପଣ ଦେଖୁନ୍, କାଏଲ୍ ଯେନ୍ତା କି ମୁଇଁ ଯେନ୍ତା କହେଲି, ସକାଲ ବେଲା କେତେ ବଢ଼ିଆ ସେ ହେଲା, କିନ୍ତୁ ସନ୍ଧ୍ୟାରେ ଦେଖୁନ୍ ସବୁ ସିଷ୍ଟମ୍ ବିଗିଡ଼ି ଗଲା। ଆପଣ ଦେଖୁନ୍, ନେତା ମନ୍ତ୍ରୀ ସମସ୍ତଙ୍କେ ଡାକଲେ, ଇଏ ଆପଣଙ୍କର ଇଏ କରିକିରି, ଅତିଥି କରିକିରି, ନିଶ୍ଚିତ ଭାବରେ ଡାକବାର କଥା ଅତିଥି କରିକିରି, ଅତିଥି ହିସାବରେ ଆଏଲେ, ହଁ, ହୁଏତ ପଲିଟିକାଲ ପାର୍ଟିର ଲୋକମାନେ ସକାଲ ବେଲା ନି ଆସଲେ ଚାଲିକେ ଯେ ଆମର୍ ସାଙ୍ଗେ ଶୋଭାଯାତ୍ରାରେ, କିନ୍ତୁ ନିଶ୍ଚିତ ଭାବରେ ସେମାନେ ମଞ୍ଚାସୀନ ହେଇକା ଯେ ଆଏଲେ, ବହୁତ ବହୁତ ଧନ୍ୟବାଦ। ଇଏ ଆପଣଙ୍କର ମାନନୀୟ ବିଧାୟିକା ଆସିଥିଲେ ଆମର୍ ସୁନ୍ଦରଗଡ଼ର, ସକାଲ ବେଲା ଆଇଥିଲେ ମନ୍ଦିରନେ। ତାର୍ ବାଦ ଯେତେବେଲେ ପହଞ୍ଚିଲା ରେଲି ଜତରା ପଡ଼ିଆକେ, ସେନେକେ ବି ଆସିଥିଲେ, ଆଉ ରାତିରେ ମଞ୍ଚାସୀନ ବି ହେଇଥିଲେ, ତାଙ୍କେ ବି ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ ଯେନ୍ ବି ଅତିଥି ଥିଲେ, ଜୁଏଲ ଓରାମ ନୁ ନେଇକିରି, ମନ୍ତ୍ରୀ ମହୋଦୟା ନୁ ନେଇକିରି, ଆମର ଶାରଦା ଭାଇ ନୁ ନେଇକିରି, ଆମର ଜିଲ୍ଲାପାଳ ନୁ ନେଇକିରି, PD ନୁ ନେଇକିରି, ସବୁ ମଞ୍ଚାସୀନ ଅତିଥି ମାନକେ ବହୁତ ବହୁତ ଧନ୍ୟବାଦ ଆମର ସୁନ୍ଦରଗଡ଼ବାସୀ ମାନଙ୍କର ତରଫରୁ। କିନ୍ତୁ ସମସ୍ତେ ଦେଖୁଥିଲେ ଯେ କେନ୍ତା ଥଣ୍ଡା ଥି ଲୋକମାନେ ବସିଛନ୍, ହେଲେ ବି କାହାରି ହୃଦୟଟା ନି ତରଲା। ଇଟା ମାନେ କେନ୍ତା କଥା ଏ ଭାବୁନ୍। ମାନେ ଦେଖୁନ୍, ନେତା ମନ୍ତ୍ରୀ ସବୁ ବଏଲେ, ମାନେ ନିଶ୍ଚିତ ଭାବରେ ମିଟିଂଟା ହେଲା, ଗୁଟେ ସଭା ହେଲା, କିନ୍ତୁ ଦେଖୁନ୍, କାଏଲ୍ ଆମର ପ୍ରତିଷ୍ଠା ଦିବସ ଥିଲା। ଆପଣ ଦେଖୁଥିବେ ଯେନ୍ ଜତରା ପଡ଼ିଆରେ, ଆଗରୁ ବି ମୁଇଁ କହୁଛେଁ, ପ୍ରତିଷ୍ଠା ଦିବସ ଯେନ୍ ଜିଲ୍ଲା ସୁନ୍ଦରଗଡ଼ ଦିବସ ଆମେ ମନଉଛୁଁ, ଜିଲ୍ଲାର ପ୍ରତିଷ୍ଠା ଦିବସ, ସେ ବିଷୟରେ କମ୍ ଲେଖା ହେଇଥିଲା। ଯେନ୍ ଉପରେ ଲେଖା ହେଇଛେ ଜତରା ପଡ଼ିଆ, କିନ୍ତୁ ତଲେ ଗୁଟେ ଲାଇନ୍ ପ୍ରଶାସନ ଲେଖେକେ ଯେ ଭୁଲିଗଲା ଯେ ଆମର ଇଟା ମାନେ 77ତମ ଜିଲ୍ଲା ପ୍ରତିଷ୍ଠା ଦିବସ ଆଏ କହିକିରି। କିନ୍ତୁ ଆଗାମୀ ଦିନରେ ସେ ଭୁଲ ସୁଧରବା କହିକିରି ମୁଇଁ ଭାବୁଛେଁ ଆଉ ଆଶା କରୁଛେଁ ବି। ଆଗାମୀ ଦିନରେ ବି ଆମେ ସେ ଜିନିଷଟା କହେମୁ ଯେ ଇଟା ସୁଧରା ଯାଉ କହିକିରି। କିନ୍ତୁ ଏଖେନ୍ ଦେଖୁନ୍, କାଏଲ୍ ଯେନ୍ତା ମିଟିଂ ହେଲା, ସମସ୍ତେ, ଯେହେତୁ ଆଗାମୀ ଦିନରେ ଇଲେକ୍ସନ୍ ଅଛେ, ବିଭିନ୍ନ ପଲିଟିକାଲ ପାର୍ଟିର ନେତାମାନେ ଯେନ୍ମାନେ ଥିଲେ, ସେମାନେ ତାଙ୍କର ବଖାଣଲେ ଯେ ସରକାର ଇଟା କରିଛେ, ଇଏ କିଏ ସରକାର ବିରୋଧରେ କହୁଛେ, କିଏ କାଣା କହୁଛେ, ଏନ୍ତା କରିକିରି ସମୟ ନେଲେ ନିଶ୍ଚିତ ଭାବରେ। କିନ୍ତୁ ଗୁଟେ କଥା ଆମେ କହେମା ଯେ ସମସ୍ତେ ଜିଲ୍ଲାପାଳର ବାହବାହୀ କଲେ ଆଉ ସାବାସୀ ଦେଲେ। ଏତ୍କି ବଡ଼ ପ୍ରୋଗ୍ରାମ କରିଥିବା, ନିଶ୍ଚିତ ଭାବରେ ତାଙ୍କେ ସାଧୁବାଦ ଦେବାର କଥା। କିନ୍ତୁ ଇନେ ଗୁଟେ ଜିନିଷର କମି ଲାଗଲା ଦର୍ଶକ ବନ୍ଧୁ, ଆପଣ ବି ନିଶ୍ଚିତ ଭାବରେ ମୋର୍ କଥାରେ ସହମତ ହେବେ ଯେ ଦେଖୁନ୍, ସମସ୍ତ ଲୋକ୍ ତ ଭାଷଣ ମାରଲେ, କେହି କେହି କହେଲେ ପ୍ରତିଷ୍ଠା ଦିବସ ଆମର ଜିଲ୍ଲାର କହିକିରି ସେ ବିଷୟରେ ବି କହେଲେ। ନିଶ୍ଚିତ ଭାବରେ ନେତା ମନ୍ତ୍ରୀର କଥା ଆମେ ସବୁବେଲେ ଶୁଣୁଛୁଁ, ଭାଷଣ ସବୁବେଲେ ଶୁଣୁଛୁଁ, ଜିଲ୍ଲାପାଳର ଭାଷଣ ଶୁଣୁଛୁଁ। ନିଶ୍ଚିତ ଭାବରେ ସବୁ ଜାଗାରେ, ସୋସିଆଲ ମିଡ଼ିଆନୁ ନେଇକିରି ସବୁ ଜାଗାରେ ପେପରରେ ବି ଆମେ ପଢ଼ୁଛୁଁ ବିଭିନ୍ନ ସମୟରେ। କିନ୍ତୁ କାଏଲ୍ ଦିନଟା ଆମର ମା ମାଇଟର ଜନ୍ମଦିନ ଥିଲା ଦର୍ଶକ ବନ୍ଧୁ, ପ୍ରତିଷ୍ଠା ଦିବସ ଥିଲା। ଜିଲ୍ଲା ପ୍ରଶାସନର ଏତ୍କି ବୁଦ୍ଧି ନି ହେଲା ଯେ ମାନେ ସେ ଦିନ ଗୁଟେ ସ୍ପିକରକେ ଡକାଯାଉ, ଯିଏ କି ଆମର ସୁନ୍ଦରଗଡ଼ ଜିଲ୍ଲା, ସେ ଜିଲ୍ଲାର ଐତିହ୍ୟ, ପରମ୍ପରା, ପୁଙ୍ଖାନୁପୁଙ୍ଖ ଭାବରେ ଆମର ଜିଲ୍ଲାର ସମସ୍ତ କଥା କହେବା କହିକିରି ସେନେ ଯଦି କହିଥିତା ଗୁଟେ ଜଣେ ସ୍ପିକର ଆସିକିରି ସୁନ୍ଦରଗଡ଼ ବିଷୟରେ, ନିଶ୍ଚିତ ଭାବରେ ସୁନ୍ଦରଗଡ଼ର ଯଦି ଗୌରବଟା ବଖାଣି ଯାଇଥିତା, ସେନେ ସମସ୍ତଙ୍କର ସାମ୍ନାଥି ରଖା ଯାଇଥିତା, ଆହୁରି ଭଲ୍ ହେଇତା। ନେତା ମନ୍ତ୍ରୀ ତ ସବୁବେଲେ ଭାଷଣ ମାରୁଛନ୍, କିନ୍ତୁ ଆମେ ମା ମାଇଟର ବିଷୟରେ କେତେବେଲେ କଥା ହେମା ଦର୍ଶକ ବନ୍ଧୁ? କାଁଯେ ଗୁଟେ ଆମେ ସେନେ ବକ୍ତା ନି ଡାକଲା ଦର୍ଶକ ବନ୍ଧୁ? ଇଟା ନିଶ୍ଚିତ ଭାବରେ ଜିଲ୍ଲାପାଳ ଉତ୍ତର ଦେବାର କଥା। ବିନା ବକ୍ତାରେ ଆମେ କେନ୍ତା ଆମେ ସୁନ୍ଦରଗଡ଼ ଦିବସଟା ପାଳନ କଲା? ସୁନ୍ଦରଗଡ଼ ବିଷୟରେ ନିଶ୍ଚିତ ଭାବରେ ସେନେ କିଛି ସମୟ ଆଲୋଚନା ହେବାର କଥା, ଗୁଟେ ବକ୍ତାଟେ ରହେବାର କଥା, ମାନେ ଚିଫ୍ ସ୍ପିକର ଗୁଟେ ଯଦି ରହିଥିତେ, ସୁନ୍ଦରଗଡ଼ ମାନେ କେନ୍ତା ଗଠନ ହେଲା, ଜିଲ୍ଲା କେନ୍ତା ଗଠନ ହେଲା, ତାର୍ ଆଗରୁ କେନ୍ତା ଚାଲୁଥିଲା, ତାର୍ ଇତିହାସ କାଣା, ତାର୍ ବର୍ତ୍ତମାନ କାଣା, ତାର୍ କଳା ସଂସ୍କୃତି କାଣା, ସେ ସବୁ ବିଷୟରେ ଯଦି, ତାର୍ ପରମ୍ପରା କାଣା, ସେ ସବୁ ବିଷୟରେ ଯଦି ଆଲୋଚନା କରାଯାଇତା, ତାହେଲେ ମୁଇଁ ଭାବୁଛେଁ ଯେ ଭଲ୍ ହେଇତା। ଆଉ ଯିଏ ବି ବୁଦ୍ଧିଜୀବୀ ଅଛନ୍ ସୁନ୍ଦରଗଡ଼ରେ, ନିଶ୍ଚିତ ଭାବରେ ସେମାନେ ମୋର୍ କଥା ଥି ଏକମତ ହେବେ। ଆଉ ନିଶ୍ଚିତ ଭାବରେ ସାରା ସୁନ୍ଦରଗଡ଼ବାସୀ, ସାଧାରଣ ନିବାସୀ ବି ମୋର୍ କଥାରେ ଏକମତ ହେବେ ଯେ ଇ ଜିନିଷଟା କମି ରହିଯାଇଛେ ଦର୍ଶକ ବନ୍ଧୁ, ଯେ ଗୁଟେ ବକ୍ତା ଜିଲ୍ଲା ପ୍ରଶାସନ ଯୋଗାଡ଼ କରି ନି ପାରଲା, ୟା ବୁଦ୍ଧି ନି ଖଟେଇ ପାରଲା ଯେ ନିଶ୍ଚିତ ଭାବରେ ଗୁଟେ ବକ୍ତା ଦରକାର। ଆମେ ନେତା ମନ୍ତ୍ରୀର ଭାଷଣ ଶୁଣୁଛୁ, ଆଗାମୀ ଦିନରେ ବି ଭାଷଣ ଶୁଣୁ। ମୁଇଁ ଯେନ୍ତା କହେଲି ଦର୍ଶକ ବନ୍ଧୁ, ଆମେ ସୁନ୍ଦରଗଡ଼ର ଲୋକ୍ ବିନା ଛାଉଣିରେ କାଏଲ୍ ଥଣ୍ଡା ଥି ବସଲା। ଆଗାମୀ ଦିନରେ ଇଲେକ୍ସନ୍ ଅଛେ ଦର୍ଶକ ବନ୍ଧୁ, ଯେତେବେଲେ ମୁଖ୍ୟମନ୍ତ୍ରୀ ଆଏବେ, ଯେତେବେଲେ ପ୍ରଧାନମନ୍ତ୍ରୀ ଆଏବେ, ନିର୍ବାଚନ ପ୍ରଚାରରେ ଆପଣ ଦେଖବେ କେତେ ବଡ଼ ବଡ଼ ଟେଣ୍ଟ ଲାଗିଯିବା। ଆପଣଙ୍କର ସରକାରୀ ପଇସାନୁ ନେଇକରି ପଲିଟିକାଲ ପାର୍ଟିର ପଇସା ଥି ଟେଣ୍ଟ ଲାଗିଯିବା ଯେ ନେତା ମନ୍ତ୍ରୀକେ ଖରା ନି ପଡ଼ୁ କି ବର୍ଷା ନି ପଡ଼ୁ କି ଆପଣଙ୍କର ଶୀତ ନି ଲାଗୁ। କିନ୍ତୁ ଆମେ ସାଧାରଣ ଲୋକ୍, ଗରିବ ଲୋକ୍, ଆମେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳର ଆଦିବାସୀ ଲୋକ୍, ଆମେ ଜତ୍ରା କହିକିରି କାଁ ନି ଜାନି। ଆମେ ନିଶ୍ଚିତ ଭାବରେ ଖୁସ୍ ହଉଛୁଁ ଯେ ହଉଛେ, ନାଚ୍ ଗାନା ହଉଛେ, ଦୁକାନ ବଜାର ଆଇଛେ। ଭାଇ, ଆମେ ଥଣ୍ଡା ଥି ବସାଲେ ବି, ଆମେ ଜିଲ୍ଲାପାଳ ଆମକେ ଥଣ୍ଡା ଥି ବସାଲେ, ବିନା ଛାଉଣି ଥି ଆମେ ବସିଗଲୁ। ଦର୍ଶକ ବନ୍ଧୁ, ହେତି କିଛି କଥା ନିନ। ଆପଣ ଯଦି ଦରି ବିଛେଇ ଦେଇଥିତେ, ଆମେ ସାଧାରଣ ଆଦିବାସୀ ଲୋକ୍, ଆମେ ଦରି ଥି ବି ବସିକିରି ଖୁସ୍ ହେଇଯାଇଥିତୁ। କିନ୍ତୁ ହେଲେ ବି ଆମର ଯେନ୍ମାନେ ଜନପ୍ରତିନିଧି ଆନ୍, ସେମାନେ ଦେଖବାର୍ କଥା ଯେ ସାଧାରଣ ଲୋକ୍ କେନ୍ତା। ଆପଣମାନେ ତ ଚେୟାରରେ ବସିଗଲେ, ତଲେ ବି ଚେୟାର ପଡ଼ିଥିଲା, କିନ୍ତୁ ଛାଉଣିଟା ହେବାର୍ କଥା। କାଏଁଯେ କି ଆମେ ଯେତେବେଲେ ସେନେକେ ଯାଉଛୁଁ, ଆମେ ସେନେ କିଛି ସମୟ ବିତେଇକେ ଯାଉଛୁଁ, ଯେନ୍ ରଙ୍ଗାରଙ୍ଗ କାର୍ଯ୍ୟକ୍ରମ ହଉଛେ, ସେଟାକେ ଦେଖିକାଜେ ଯାଉଛୁଁ। କିନ୍ତୁ ଏନ୍ତା ଥଣ୍ଡା ଥି, ଏତ୍କି ଥଣ୍ଡା ଥି ବସିକିରି ଦେଖବାର୍ଟା କାଁ ଯଥାର୍ଥ ଆଏ? ଆପଣ ଭାବୁନ୍, ସେନେ ଜିଲ୍ଲାପାଳ ବଇଛନ୍ ଷ୍ଟେଜ୍ରେ, କିନ୍ତୁ ଯାହା ମୁଇଁ ଦେଖୁଥିଲି ଯେ ସେନେ ଆପଣଙ୍କର ଯେନ୍ ଓମେନ୍ସ ହଷ୍ଟେଲ ଅଛେ, ଆମର ସରକାରୀ ମହାବିଦ୍ୟାଳୟ, ସେନେ ଫୁଟକା ଫୁଟଉଥିଲେ। କିଏ ଫୁଟଉଥିଲେ ମୁଇଁ ନି ଜାନି, ବହୁତ ଥର ଫୁଟକା ଫୁଟଲା। ଜିଲ୍ଲାପାଳ ଯଦି ଷ୍ଟେଜ୍ରେ ବଇଛନ୍, ଜତ୍ରା ପଡ଼ିଆରେ ଅଛନ୍, ସେଠି ଫୁଟକା ଫୁଟଉଛନ୍ ଅସୁରକ୍ଷିତ ଭାବରେ। ଯେହେତୁ କପଡ଼ାରେ ସାରା ଦୁକାନ ବଜାର ବଏନଛେ, ଯଦି ଗୁଟେ ନିଆଁ ସେନୁ ଛିଟକିକିରି ଆଇଥିତା, ତାହେଲେ କେତେ ବଡ଼ ଅଘଟଣ ହେଇଯାଇତା। ନିଶ୍ଚିତ ଭାବରେ ସେନୁ ଆମେ ବର୍ତ୍ତି ଯାଇଛୁଁ, କିନ୍ତୁ ଇ ପ୍ରକାର ଅସୁରକ୍ଷିତ ଜିନିଷ୍ ଯେନ୍ ହଉଛେ ଜିଲ୍ଲାପାଳର ସାମ୍ନା ଥି, ଜିଲ୍ଲା ପ୍ରଶାସନର ସାମ୍ନା ଥି, ସମସ୍ତ ମାନେ ଅଧିକାରୀ ଅଛନ୍, ଇଟା କାଣା ଠିକ୍ ହଉଛେ କାଁ? ଏଇଟା କେତେ ଦୂର ସୁରକ୍ଷିତ ଆଏ? ଆଉ କିଏ ଇ ପ୍ରକାର ମାନେ କରବାର୍ ଲାଗି ୟା କିଏ ମାନେ ଇମାନକେ କହେଲା ଯେ ଯାଇକରି ଉପରେ ଫୁଟକା ଫୁଟାଅ କହିକିରି, ୟା କିଏ ଫୁଟଉଛେ? ପ୍ରଶାସନର ଜାଣତ ଥି କିଏ ଫୁଟକା ଫୁଟଉଥିଲା କି ଅଜାଣତ ଥି କିଏ ଫୁଟକା ଫୁଟଉଥିଲା, ଆଉ ସେନେ ଫୁଟକା ଫୁଟାବାରଟା କେତେ ଦୂର ଯଥାର୍ଥ ଆଏ, ନିଶ୍ଚିତ ଭାବରେ ଆପଣମାନେ କହେବେ। ନିଶ୍ଚିତ ଭାବରେ ଗୁଟେ କଥା ମୁଇଁ ଆଉ ଗୁଟେ କହୁଛେଁ ଦର୍ଶକ ବନ୍ଧୁ, ଯେନ୍ ଜିଲ୍ଲାପାଳ କହେଲେ ଯେ କିଛି ଲୋକ୍ ଚାହୁଁଥିଲେ ଯେ ଇନେ ଜତ୍ରା ନି ହଉ କହିକିରି, ଜତ୍ରା ପଡ଼ିଆ ଇନେ ନି ହଉ କହିକିରି, କଲେଜ ପଡ଼ିଆଟା। ନିଶ୍ଚିତ ଭାବରେ ଇଟା ମୁଇଁ କହେବି ଯେ ଇଟା ଜିଲ୍ଲାପାଳ ପୁରାପୁରି ଭାବରେ ଭୁଲ କହୁଛନ୍। କେହି ନି ଚାହୁଁଥାଇ ଯେ କେନ୍ ପଡ଼ିଆ ଥି ନି ହଉଥାଇ। ଜିଲ୍ଲାପାଳର ନିର୍ଦ୍ଦେଶ ହିସାବରେ ଜତ୍ରା ଆଉ ପ୍ରତିଷ୍ଠା ଦିବସ ଯେନ୍ ପାଳନ କରାଯିବା, ସେଥିର୍ ଲାଗି ମିଟିଂ କରାହେଲା। ସମସ୍ତ ବିଭିନ୍ନ କମିଟି ଜିଲ୍ଲାପାଳଙ୍କର ନିର୍ଦ୍ଦେଶରେ ଗଠନ ହେଲା। ସେଥିରେ ସାଧାରଣ ଲୋକ୍ ବି ରହେଲେ, ସେଥିରେ ଅଧିକାରୀ ବି ରହେଲେ, ସରକାରୀ ଅଧିକାରୀ। ସେନେ ନିର୍ଣ୍ଣୟ କରାଗଲା ଯେ ମାନେ ବିଭିନ୍ନ ପ୍ରସ୍ତାବ ଆପଣମାନେ ଦଉନ୍, ବିଭିନ୍ନ ବିଷୟରେ ଆପଣଙ୍କର କି କାହାକେ ସମ୍ବର୍ଦ୍ଧନା ଦିଆଯିବା, କେନ୍ତା କାଣା କରାଯିବା, କେନ୍ତା ପ୍ରିଣ୍ଟିଂ ହେବା, କେନ୍ତା ପବ୍ଲିସିଟି ହେବା, କେନ୍ ପଡ଼ିଆରେ କର୍ମା, ସୁବିଧା ଅସୁବିଧା ଲାଗି ଆପଣମାନେ ପ୍ରସ୍ତାବ ଦଉନ୍ କହିକି ନିଶ୍ଚିତ ଭାବରେ ସମସ୍ତେ ପ୍ରସ୍ତାବ ଦେଲେ। ଯେ ବିଭିନ୍ନ ବିଷୟରେ ବି ପ୍ରସ୍ତାବ ଦେଇଛନ୍, ସେନେ ମୁଇଁ ବି ଥିଲି, ଅନ୍ୟ ଲୋକମାନେ ବି ସୁନ୍ଦରଗଡ଼ର ଥିଲେ, ବୁଦ୍ଧିଜୀବୀମାନେ ବି ଥିଲେ, ସମସ୍ତେ ସମସ୍ତଙ୍କର ପ୍ରସ୍ତାବ ଦେଲେ। ଯେହେତୁ ଜିଲ୍ଲାପାଳ ପଡ଼ିଆ ବିଷୟରେ ଷ୍ଟେଜ୍ ଉପରୁ କହେଲେ, ମଞ୍ଚ ଉପରୁ କହେଲେ, ସେଥିର୍ଲାଗି କହୁଛେଁ ଯେ ଜିଲ୍ଲାପାଳ ଯେନ୍ କହେଲେ ଯେ କିଛି ଲୋକ୍ ନି ଚାହୁଁଥାଇ, ନି, ହେନ୍ତା କିଛି କଥା ନୁହେଁ ଦର୍ଶକ ବନ୍ଧୁ, ସେଟା ପୁରାପୁରି ଭୁଲ। ମୁଇଁ ଯେନ୍ତା କହେଲି, ପ୍ରସ୍ତାବ ଯେତେବେଲେ ମାଗଲା ଜିଲ୍ଲା ପ୍ରଶାସନ ଯେ କେନ୍ ପଡ଼ିଆରେ କର୍ମା, ନିଶ୍ଚିତ ଭାବରେ RTOର ଯେନ୍ ଫିଟନେସ୍ ପଡ଼ିଆ ଅଛେ, ସେନେ କରବାର୍ ଲାଗି ଗୁଟେ ପ୍ରସ୍ତାବ ଆସଲା। ତାନୁ ରିଜର୍ଭ ଫିଲ୍ଡରେ ପ୍ରସ୍ତାବ ଆସଲା। ରିଜର୍ଭ ପଡ଼ିଆ ଯେନ୍ ଦୁଇଟା ଆପଣଙ୍କର ଅଛେ, ଏ ଗୁଟେ ରିଜର୍ଭ ପଡ଼ିଆ ଆଉ ତାର୍ ସାଙ୍ଗେ ସାଙ୍ଗେ ଆମର ଯେନ୍ ଶଙ୍କରାରେ ଯେନ୍ ପଡ଼ିଆ ଅଛେ, ମୁଇଁ କହେଲି କାନ୍ଥିକେ ଭାଙ୍ଗିକିରି ସମାନ ଦୁହିଟାକେ ମିଶେଇ ଦିଆଯାଉ କିଛି ଦିନ, ଆଉ ସେନେ କରାଯାଉ, ସେଟା ବି ସମସ୍ତେ ବୁଲିକିରି ଦେଖିଥିଲେ। ତାର୍ ବାଦ କଲେଜ ପଡ଼ିଆ ବି ପ୍ରସ୍ତାବ ଥିଲା, କଲେଜ ପଡ଼ିଆ ବି ନିଶ୍ଚିତ ଭାବରେ ଦେଖିଲେ। ଗୁଟେ ବଡ଼ ଭାଇ ଥିଲେ, ସେ ବି କହେଲେ ଯେ ବିହାବାଲ ଥି ହଉ, ସେଟା ବି ଗୁଟେ ପ୍ରସ୍ତାବ ଥିଲା। ନିଶ୍ଚିତ ଭାବରେ ଯିଏ ଯେନ୍ ପ୍ରସ୍ତାବ ଦେଲା, ତାର୍ ସପକ୍ଷରେ କହେଲା, କିନ୍ତୁ କେହି କେବେ ଜିଦ୍ ନି ଧରି। ଯେହେତୁ ମାନେ କାଣା ତାର୍ ସୁବିଧା ଅସୁବିଧାଟା ସେ ପ୍ରସ୍ତାବ ସାଙ୍ଗେ ସାଙ୍ଗେ ନିଶ୍ଚିତ ଭାବରେ ସେ ସଭ୍ୟମାନେ କହେଲେ ଆଉ ପ୍ରସ୍ତାବକମାନେ ବି କହେଲେ। ହେନ୍ତା ନି ଥାଇ ଯେ ସେନେ ହେଲେ ଆମେ ନି ଯାଉଁ କି ସେନେ ହେଲେ ନି ଯାଉଁ କି ଜବରଦସ୍ତି କିଛି ନି ଥାଇ ଯେ ନି ଚାହୁଁଥାଇ ଯେ ସେନେ ହଉ ଆଉ କିଏ ନି ଚାହୁଁଥାଇ, ସେଟା ନି ଥାଉ। ଯେହେତୁ ଜିଲ୍ଲା ପ୍ରଶାସନ ପ୍ରସ୍ତାବ ମାଗଲା ଯେ କେନେ କେନେ କରାଯିବା, ସେ ପ୍ରସ୍ତାବ ଦିଆଗଲା। ହେଲେ ପ୍ରସ୍ତାବ ଦିଆଗଲା, ଇଟା ତ ସରକାରୀ ଜିନିଷ୍ ଆଏ। ଯେନ୍ ଯେନ୍ ପ୍ରସ୍ତାବ ଯିଏ ଦେଇଛନ୍, ସେଟା ତ ପ୍ରୋସିଡ଼ିଂ ଥି ଥିବା, ଜିଲ୍ଲାପାଳ ହଉ କି ଜିଲ୍ଲା ପ୍ରଶାସନ ସମସ୍ତଙ୍କର ସାମ୍ନା ଥି ରଖିଦଉନ୍। ଆଉ କେନ୍ ହିସାବରେ କଲେଜ ଫିଲ୍ଡକେ ଫାଇନାଲାଇଜ୍ କରାଗଲା, ଯେହେତୁ ଜିଲ୍ଲାପାଳ ସାମ୍ନା ଥି କହେଲେ ଯେ କିଛି ଲୋକ୍ ମାନେ ନି ଚାହୁଁଥିଲେ ଇନେ ହେବା କହିକିରି, କିନ୍ତୁ ହେନ୍ତା କିଛି କଥା ନୁହେଁ। ଆପଣ ଜାନୁଛନ୍ ଯେ ସରକାରୀ କାମ ସବୁ ପ୍ରୋସିଡ଼ିଂ ଥି ହେସି। ଯେନ୍ତା ବି ପ୍ରସ୍ତାବ ଆଇଥିଲା, କେନ୍ କେନ୍ ପଡ଼ିଆ ଥି ପ୍ରସ୍ତାବ ଆଇଥିଲା ଜତରା ହଉ କହିକିରି, ଆଉ କେନ୍ ସୁବିଧା ଅସୁବିଧା କାରଣରୁ ବାକି ପଡ଼ିଆ ଗୁରାକେ ମାନେ ସୁବିଧା ନି ହେଇପାରଲା ପ୍ରଶାସନର ଦୃଷ୍ଟିନୁ ଯେ ଇନେ ଜତରା ନି ହୁଏ, ଆଉ କଲେଜ ପଡ଼ିଆ ଥି କାଣା ସୁବିଧା ହେଲା ଯେ ସେନେ ଜତରା ହେବା, ସେ ଜିନିଷଟା ନିଶ୍ଚିତ ଭାବରେ ଜିଲ୍ଲା ପ୍ରଶାସନ କହେବା। କିନ୍ତୁ ହେନ୍ତା କିଛି ନି ଥାଇ ଯେ କେହି ନି ଚାହୁଁଥାଇ ଯେ କଲେଜ ପଡ଼ିଆଥି ନି ହଉ କହିକିରି। ଯେହେତୁ ପ୍ରସ୍ତାବ ଥିଲା, ମୋର୍ ପ୍ରସ୍ତାବ ଥିଲା ଯେନ୍ତା ମୁଇଁ କହେଲି ରିଜର୍ଭ ପଡ଼ିଆରେ ହଉ କହିକିରି। ନିଶ୍ଚିତ ଭାବରେ ବିଭିନ୍ନ ଲୋକର ବିଭିନ୍ନ ପ୍ରସ୍ତାବ ଥିଲା, ସେମାନେ ପ୍ରସ୍ତାବ ଦେଲେ, କଲେଜ ପଡ଼ିଆରେ ବି ପ୍ରସ୍ତାବ ଦେଇଥିଲେ। କିନ୍ତୁ ଯେହେତୁ ଲାଷ୍ଟରେ ଜିଲ୍ଲାପାଳ କହେଲେ ଯେ କମିଟି ଡିସାଇଡ୍ କରବା, ବେଲେ ଯେନ୍ କମିଟି ଡିସାଇଡ୍ କରିଛେ, ନିଶ୍ଚିତ ଭାବରେ ସେ କମିଟି ସମସ୍ତଙ୍କର ସାମ୍ନାରେ ରଖିଦଉ ଯେ କେନ୍ କାରଣ ଲାଗି ସେନେ କରାଗଲା ଯତ୍ରା। ନିଶ୍ଚିତ ଭାବରେ ସେଟା ସମସ୍ତେ ଜାନବାର କଥା। ଆଉ ଆଗାମୀ ଦିନରେ ଜନା ବି ପଡ଼ବା ଯେ ମାନେ କିଏ ହେବା। ମାନେ ପ୍ରେସ୍ ବାଲେ ସୋର୍ସ ଥି ମାନେ ନି କହି କେନ୍ସି କଥାକେ ନି କାଟବାର୍। ପ୍ରେସ୍ ବାଲେ ହେନ୍ତା ସୁନ୍ଦରଗଡ଼ର ପ୍ରେସ୍ ବାଲେ କମ୍ ସେ କମ୍ ହେନ୍ତା ଇଏ ଲୋକ୍ ନୁହଁ। ସୁନ୍ଦରଗଡ଼ର ପ୍ରେସ୍ ବାଲେ ଯେନ୍ଟା ମାନେ ଲୋକକେ ସମ୍ବର୍ଦ୍ଧନା ଦେବାର କଥା, ନିଶ୍ଚିତ ଭାବରେ ସମ୍ବର୍ଦ୍ଧନା ଦେସନ୍, ଯାହାର ବାହବାହି କରବାର କଥା ତାକେ ବାହବାହି ଦେସନ୍। ନିଶ୍ଚିତ ଭାବରେ ସେଥି ଯଦି କୌଣସି ନିଜର ବି ଭୁଲ ଅଛେ, ଆମେ ନିଜର ବି ଭୁଲ ଆମେ ସୁନ୍ଦରଗଡ଼ର ସାମ୍ବାଦିକ ମାନେ ସାମ୍ନାଥି ରଖସୁଁ। ଆପଣଙ୍କର ମନେ ଥିବା ନିଶ୍ଚିତ ଭାବରେ କିଛି ଦିନ ଆଗରୁ ଯେନ୍ତା ମଦ ମାଫିଆ ମାନଙ୍କର ପେପରରେ ବାହାରୁଥିଲା, ଆପଣମାନେ ପଢ଼ିଥିବେ ଯେ ସେଥି ଆପଣମାନେ ପଢ଼ିଥିବେ ଯେ ସାମ୍ବାଦିକ ଭାଇ ଜଣେ ଲେଖିଥିଲେ ଯେ ଗୁଟେ ଲାଲ ଖାତା ମିଲିଛେ ମଦ ମାଫିଆନୁ, ଆଉ ସେଥିରେ ନେତା ମନ୍ତ୍ରୀନୁ ନେଇକିରି ସାମ୍ବାଦିକ ମାନଙ୍କର ନାଁ ବି ଅଛେ କହିକିରି। ନିଶ୍ଚିତ ଭାବରେ ଦେଖୁନ୍ କେନ୍ତା ସାହସର ସହିତ ସେଥିରେ ଲେଖା ହେଲା ନିର୍ଭୀକ ଭାବରେ ଯେ ଆପଣଙ୍କର ସାମ୍ବାଦିକ ମାନଙ୍କର ବି ନାଁ ଅଛେ, ଯେନ୍ମାନେ ମଦ ମାଫିଆନୁ ପଇସା ନଉଥିଲେ। ମୁଇଁ ବି ମୋର୍ ଭିଡ଼ିଓ ଥି କହିଛେଁ ଯେ ମଦ ମାଫିଆନୁ ସମସ୍ତେ ପଇସା ନଉଛନ୍, କିନ୍ତୁ ଏନ୍ତା ନିର୍ଭୀକ ଭାବରେ କିଏ ଲେଖି ପାରବା କାଏଁ ଯେ ମଦ ମାଫିଆନୁ ସାମ୍ବାଦିକ ବି ପଇସା ନଉଛନ୍ ଆଉ ଲାଲ ଖାତାରେ ତାଙ୍କର ନାଁ ଅଛେ କହିକିରି। ତ ମୁଇଁ ଯେନ୍ତା କହେଲି ଯେ ଇଟା ପୁରାପୁରି ଭାବରେ ଭୁଲ ଏ ଯେ କୌଣସି ପଡ଼ିଆକେ କେହି ବିରୋଧ କରୁଥିଲା କହିକିରି। ସବୁ ଜିନିଷ୍ ପ୍ରୋସିଡ଼ିଂ ଥି ଅଛେ, ସମସ୍ତଙ୍କର ସାମ୍ନାଥି ରଖାଯାଉ ଯେ କେନ୍ ପଡ଼ିଆକେ କାଁଜେ ବାତିଲ କରାଗଲା ଆଉ କେନ୍ ପଡ଼ିଆକେ କାଁଜେ ଡିସାଇଡ୍ କରାଗଲା। ନିଶ୍ଚିତ ଭାବରେ ଆମେ ଯେନ୍ତା କହେଲୁ ଯେ ଲୋକମାନଙ୍କର ଲାଗି ଛାଉଣି ଆଏ, ସେଟା ଯଦି ଭୁଲ ଆଏ, ହେଲେ ଆପଣମାନେ କହୁତ୍ ଯେ ହେନେ ଛାଉଣି ନି ହେଲା ଯେ ବଢ଼ିଆଁ ହେଲା କହିକିରି। ନିଶ୍ଚିତ ଭାବରେ ସେଟା ଆପଣ କହିପାରବେ ଯେ ଏଟା କେତେ ଦୂର ଯଥାର୍ଥ ଆଏ ଆଉ କେତେ ଦୂର ଯଥାର୍ଥ ନୁହେଁ କହିକିରି। ଆଉ ଇଟା ପୁରାପୁରି ଭାବରେ ବେସଲେସ୍ ଆଏ ଯେ କିଏ ବି ବିରୋଧ କରୁଥିଲା ଯେ କଲେଜ ପଡ଼ିଆଥି ନି ହଉ କହିକିରି। କେହି କେଭେ ନି ଚାହିଁ କେନ୍ ପଡ଼ିଆଥି ନି ହଉ କହିକିରି। ନିଶ୍ଚିତ ଭାବରେ ମୁଇଁ ଆପଣମାନକେ ଯେନ୍ତା କହେଲି ଯେ ପ୍ରସ୍ତାବ ଆଇଥିଲା ବିଭିନ୍ନ ପଡ଼ିଆଥି କେନ୍ତା ହେବା, ଆଉ ମାନେ ଯାହାର ଇଚ୍ଛା ଯେନ୍ ଅଛେ ଆପଣମାନେ ପ୍ରସ୍ତାବ ଦଉନ୍ କହିଥିଲେ, ହେଲେ ସମସ୍ତେ ପ୍ରସ୍ତାବ ଦେଲେ। ଆଉ ଜିଲ୍ଲା ପ୍ରଶାସନ ହିଁ ଡିସାଇଡ୍ କଲା ଯେ କେନେ ହେବା କହିକିରି। ଆଉ ଜିଲ୍ଲା ପ୍ରଶାସନ କାଁଜେ ଡିସାଇଡ୍ କଲା, ନିଶ୍ଚିତ ଭାବରେ ତାର ଉତ୍ତର ନିଶ୍ଚିତ ଭାବରେ ସେ ରଖୁ। ହଁ, ଇଟା ଠିକ୍ ଆଏ ଯେ ମୁଇଁ ଯେ କହୁଛେ, ଯେନ୍ତା କି କହେଲି ପ୍ରଥମନୁ ଯେ କେତେ ବଢ଼ିଆ ରେଲି ହେଲା, ସାଜସଜ୍ଜା ବି ବଢ଼ିଆ ହେଇଛେ, କିନ୍ତୁ ଆପଣ ଦେଖୁନ୍ ସେଟା ପଲ୍ଲୀଶ୍ରୀ ମେଲା ବେଶୀ ଦିଶୁଛେ କି ଆଉ କାଣା ଦିଶୁଛେ? କାଲି ଦେଖବେ ବେଶୀ ଯେନ୍ତା କି ଆପଣଙ୍କର ଷ୍ଟାର ନାଇଟ୍ ହେଲା ବେଲେ ବେଶୀ ଯେନ୍ତା କି ଆମର ଷ୍ଟାର ମାନେ ଆଇଥିଲେ, ସେମାନେ ପଲ୍ଲୀଶ୍ରୀକେ ଧନ୍ୟବାଦ ଦଉଥିଲେ, ପଲ୍ଲୀଶ୍ରୀକେ ଧନ୍ୟବାଦ ଦଉଥିଲେ, କିନ୍ତୁ କେହି ଯତ୍ରା ଇଟା ହଉଛେ କହିକିରି ସେନେ ନି କହେବାର୍, ଲୋକ୍ ମହୋତ୍ସବ ହଉଛେ କହିକିରି ନି କହେବାର୍। ଆପଣ ଦେଖୁନ୍ ସେନେ ଯେନ୍ତା ପଲ୍ଲୀଶ୍ରୀ ପଡ଼ିଆଥି I love Pallishree ମେଳା କହିକିରି ଆପଣଙ୍କର ସେଲଫି ପଏଣ୍ଟ ବନେଇଛନ୍, କିନ୍ତୁ I love Jatra କି I love Sundargarh କହିକିରି କିଛି ଲେଖା ଆପଣମାନେ ପାଇଲେ କାଏଁ? ଇଟା ପାତର ଅନ୍ତର ନୁହେଁ କାଏଁ? ଇଟା ଜିଲ୍ଲା ପ୍ରଶାସନର ମନମୁଖୀ ନୁହେଁ କାଏଁ? ଆଉ ଇଟା ଆମର୍ ନେ ପଏସା ନିନ କାଏଁ ଯେ ଆମେ ଗୁଟେ ଛାଉଣି କରି ନି ପାରଲା? ଆମର୍ ନେ ଯେତେ ପଏସା ଅଛେ ଦର୍ଶକ ବନ୍ଧୁ, DMF ନୁ ନେଇକିରି ସବୁଥି, ଆଉ ଆମର୍ ଲୋକ୍ ଶୀତ୍ ଥି ବଏବେ ଆଉ ଦେଖବେ ଷ୍ଟାର ନାଇଟ୍, ଇଟା କେତେ ଦୂର ଯଥାର୍ଥ ଆଏ? ନିଶ୍ଚିତ ଭାବରେ ଆଗାମୀ ଦିନରେ ଆପଣମାନେ ଉତ୍ତର ରଖବେ। ଆମେ ଚାହୁଁଛୁଁ ଟ୍ରାନ୍ସପରେନ୍ସି। ଜିଲ୍ଲାପାଳ ବି ପ୍ରଥମ ମିଟିଂ ଥି କହିଥିଲେ ଯେ ଆମେ ସବୁ ଜିନିଷର ଟ୍ରାନ୍ସପରେନ୍ସି ଚାହେଁସୁଁ, ସେଥିର୍ଲାଗି ସମସ୍ତେ ରହେମା କହିକିରି। ନିଶ୍ଚିତ ଭାବରେ ଆଗାମୀ ଦିନ ଥି ଯତ୍ରାର ପୁଙ୍ଖାନୁପୁଙ୍ଖ କେତେ ଖର୍ଚ୍ଚା ହେଇଛେ, କାଣା ହେଇଛେ, କେନ୍ତା ହେଇଛେ, କେନ୍ତା ପ୍ରସ୍ତାବ ହେଇଛେ, କାଣା ହେଇଛେ, ତାର୍ ଉପରେ ମୁଇଁ ଆପଣଙ୍କର ସୂଚନା ଅଧିକାର ଆଇନ ବଳରେ ସୂଚନା ମାଗବି। ଆଉ ମୋର୍ ଆଶା ଅଛେ ଯଥାଶୀଘ୍ର ମାନେ ଜିଲ୍ଲା ପ୍ରଶାସନ ଇତାର୍ ଉପରେ ତାର୍ ଉତ୍ତର ବି ରଖବା, ସୂଚନା ଅଧିକାର ଆଇନ ବଳରେ ଯେନ୍ ପ୍ରଶ୍ନ କରବି ତାର୍ ଉତ୍ତର ରଖବା। ଆଉ ସେ RTI report ମୁଇଁ ଆପଣମାନଙ୍କର ସାମ୍ନାଥି ଆନିକିରି ରଖିଦେବି ଯେତେବେଲେ ଜିଲ୍ଲା ପ୍ରଶାସନ ଦେବା। ଆଉ ସେନୁ ଜନା ପଡ଼ିଯିବା ଯେ ମାନେ ଜିଲ୍ଲାବାସୀ କାଣା ଚାହୁଁଥିଲେ, ପ୍ରଶାସନ କାଣା ଚାହୁଁଥିଲେ, ଆଉ କେତେ ଦୂର ପ୍ରଶାସନ ଜିଲ୍ଲାର ଯେନ୍ ବିଭିନ୍ନ ପ୍ରସ୍ତାବ ଆଇଥିଲା ସାଧାରଣ ଲୋକନୁ ସେଟାକେ ଗ୍ରହଣ କଲେ ଯତ୍ରା ଆଉ ପ୍ରତିଷ୍ଠା ଦିବସ ବାବଦରେ, ନିଶ୍ଚିତ ଭାବରେ ଜନା ପଡ଼ିଯିବା ଦର୍ଶକ ବନ୍ଧୁ। ଯେ ହେତ୍କି କହେବି, ରେଲି ବଢ଼ିଆ ହେଇଛେ ଦର୍ଶକ ବନ୍ଧୁ। ଆଉ ପୂର୍ବ ବର୍ଷ ଅପେକ୍ଷା ଇ ବରଷ ପ୍ରତିଷ୍ଠା ଦିବସନୁ ନେଇକିରି ଯତ୍ରା ସଜାସଜ୍ଜା କହେବେ ବେଲେ ଗୁଟେ ପ୍ରକାର ଭଲ୍ ହେଇଛେ। କିନ୍ତୁ ଆପଣ ଦେଖବେ ଖାଇବାର୍ ଜାଗାଥି ଯିଏ ଯେ କାଲି ଯାଇଥିବେ, କେନ୍ ପ୍ରକାର ଭିଡ଼ ଥିଲା, ଅବ୍ୟବସ୍ଥା ଥିଲା, ନିଶ୍ଚିତ ଭାବରେ ଆପଣ ଦେଖିଥିବେ। ବାହାରର ଖାନାର ମୁଇଁ କହେବାର୍ ନି, କିନ୍ତୁ ଭିତରେ ଯେନ୍ ସବୁ ଷ୍ଟଲ୍ ଲାଗିଥିଲା, କେନ୍ତା ଭିଡ଼ ଥିଲା, ନିଶ୍ଚିତ ଭାବରେ ଆପଣ ଦେଖୁଥିବେ। ତାର୍ ବାଦ ଯେନ୍ତା ମୁଇଁ ଫୁଟକା କଥା କହେଲି, ହଷ୍ଟେଲ ଉପରେ ଫୁଟୁଥିଲା, ସେଟା କିଏ ଫୁଟଉଥିଲା ଭଗବାନ ଜାନେ, ସେଟା ଜିଲ୍ଲା ପ୍ରଶାସନ ଆଗାମୀ ଦିନରେ କହେବା। ଆଉ ଯେହେତୁ ଆମେ ନେ, ଯିଏ ଯାହାକେ ଯେତ୍କି, ମତେ ଯେନ୍ତା କି 42-43 ବରଷ ହେଲାନ, ମୁଇଁ ଜାନିଛେଁ ସୁନ୍ଦରଗଡ଼ର ଟାଉନ ବିଷୟରେ ଭଲ୍ ଭାବରେ, ଆପଣ ବି ଜାନିଛନ୍। ସେ ହିସାବରେ ମୁଇଁ ପ୍ରସ୍ତାବ ଦେଲି। ମୋର୍ ନୁ ବେଶୀ ଯଦି ସରକାରୀ ଅଧିକାରୀମାନେ ଜାନିଛନ୍ କି ମୋର୍ ବୟସ ନୁ ଏତ୍କା ଯେନ୍ମାନେ ବି ପ୍ରସ୍ତାବ ଦେଇଥିଲେ, ତାଙ୍କର୍ ନୁ ଏତ୍କା ବି ଯଦି ସରକାରୀ ଅଧିକାରୀମାନେ ଜାନିଛନ୍ ଆଉ ସେ ହିସାବରେ ଡିସାଇଡ୍ କରିଛନ୍, ନିଶ୍ଚିତ ଭାବରେ ଆଗାମୀ ଦିନରେ ସୂଚନା ଅଧିକାର ଆଇନ ବଲରେ ସେ ବିଷୟରେ ସେମାନେ ଉତ୍ତର ଦେବେ ନିଶ୍ଚିତ ଭାବରେ। କିନ୍ତୁ ଆମେ ତ ଉତ୍ତର ସିଓର ମାଗମୁ, ପ୍ରଶ୍ନ ପଚରାମୁ, ଆମର ତ କାମ ଆଏ ଯେ ସାମ୍ବାଦିକ, ଆଉ ଜିଲ୍ଲା ପ୍ରଶାସନ ରେସ୍ପନ୍ସିବୁଲ୍ ଆଏ ଏ ତାର ଉତ୍ତର ଦେବା। ଆଉ ଆଗାମୀ ଦିନରେ ଆମେ ବି ଚାହୁଁଛୁଁ ଯେ ସୁରୁଖୁରୁରେ ଯତ୍ରା ହଉ। କାଲ୍ ଗୁଟେ ଅଧିକାରୀ ସାଙ୍ଗରେ ମୁଇଁ କଥା ହଉଥିଲି ଯେ ଭଲସେ ହେଇଯାଉ କଲେଜ ପଡ଼ିଆଥି ଆଉ ଗୁଟେ ସ୍ଥାପିତ ହେଇଯାଉ ଇଟା ଯତ୍ରା ପଡ଼ିଆ ହିସାବରେ ହେଲେ ବହୁତ ବଢ଼ିଆ ହେବା କହିକିରି କହୁଥିଲି। ଯଦି ନିଶ୍ଚିତ ଭାବରେ ଯଦି ଇ ଭିଡ଼ିଓକେ ସେ ଅଧିକାରୀ ଦେଖୁଛନ୍, ନିଶ୍ଚିତ ଭାବରେ ସେ ମୋର୍ କଥାରେ ଏକମତ ହେବେ। ଆମେ ବି ଚାହୁଁଛୁ କୌଣସି ପଡ଼ିଆ ଗୁଟେ ଯତ୍ରା ପଡ଼ିଆ ନାଁରେ ସ୍ଥାପିତ ହେଇଯାଉ। କିନ୍ତୁ ଇ ପ୍ରକାର ହଷ୍ଟେଲ ତରାତି ଫୁଟକା ଫୁଟବାରଟା ହଷ୍ଟେଲ ଉପରେ, ଇଟା ଠିକ୍ ନୁହେଁ ଦର୍ଶକ ବନ୍ଧୁ। କାଁ ଯେ ସ୍ଥାପିତ ହେଇଯାଉ କହୁଛେଁ ଗୁଟେ ପଡ଼ିଆ, ଯେନ୍ତା ଗୁଟେ ଆମେ ଭବାନୀ ଭବନ ପଡ଼ିଆ ଥିଲା, ସେଟାକେ ହେନ୍ତା ଗୁଟେ କଲେକ୍ଟର ଆଇଲେ ଆଉ ମନଇଚ୍ଛା କାମ କରିକିରି ସେନେ ଗୁଟେ କମ୍ପ୍ଲେକ୍ସ ତିଆରି କରିଦେଲେ, କ୍ରୀଡ଼ା କମ୍ପ୍ଲେକ୍ସ, ଆପଣଙ୍କର ସ୍ପୋର୍ଟସ କମ୍ପ୍ଲେକ୍ସ ତିଆରି କରିଦେଲେ। ଭଲ୍ ଆଏ, ନିଶ୍ଚିତ ଭାବରେ କିଛି ଇଏ ନୁହେଁ। କିନ୍ତୁ ଆଗାମୀ ଦିନରେ ଯଦି ଫେର୍ ଇନେ କେନ୍ ଜିଲ୍ଲାପାଳ ହେଲେ, ତାଙ୍କର ମନଇଚ୍ଛା ଯଦି କାମ କଲେ, ସେନେ ଫେର୍ କାଣା ତିଆରି ହେଇଯିବା, ହେତାର ଗ୍ୟାରେଣ୍ଟି କିଏ ଦେବା? ହେଥିର୍ ଲାଗି ଆମେ ସବୁ ଜିନିଷ୍କେ କହେସୁଁ ଯେ ଟ୍ରାନ୍ସପରେନ୍ସି ରହୁ ଆଉ ଜିଲ୍ଲାବାସୀଙ୍କେ ପଚରେଇକିରି ଯେନ୍ଟା ବି କରବାର୍ ଅଛେ କରାଯାଉ, ପ୍ରସ୍ତାବ ଗ୍ରହଣ କରାଯାଉ। ହଁ, ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ। ଆଉ ଯିବାର ଆଗରୁ ଗୁଟେ କଥା କହେବି ଯେ କାଲ୍ କାଣା ମୁଇଁ ଯାହା ଶୁଣୁଛେଁ, ଡ୍ରାଇଭର ସଂଘ କାଣା ଷ୍ଟ୍ରାଇକ୍ କରୁଛେ, ଆଜନୁ ଗାଡ଼ି ଫାଡ଼ି ଲାଗିଗଲାନ। କାଣା ହେବା ନି ହେବା କାଲ୍ ଦେଖାଯିବା, କିନ୍ତୁ କାଲ୍ ଷ୍ଟ୍ରାଇକ୍ ଅଛେ, ସେ ହିସାବରେ ଆଗାମୀ ଦିନ କାଲିର୍ ପ୍ଲାନ୍ ଆପଣମାନେ କରୁନ୍। କାଲ୍ ତ ଆମର 5T ସଚିବ ବି ଆସବେ, 5Tର ଅଧ୍ୟକ୍ଷ, ସରି, 5Tର ଅଧ୍ୟକ୍ଷ ଆସବେ କାଲ୍ ଆମର ଜିଲ୍ଲା ପରିଭ୍ରମଣରେ। ନିଶ୍ଚିତ ଭାବରେ ସବୁଆଡ଼େ ଦେଖବେ। ଆଉ ମୁଇଁ ତ କହେବି ଯେ ରାତି ଟିକେ ରହିକିରି ଆମର ଯତ୍ରା ପଡ଼ିଆନେ ରହିକିରି 9-10 ବଜେ ତକ୍ ରହୁନ୍, କେନ୍ତା ଥଣ୍ଡା ହଉଛେ ଆଉ କାଁ ଯେ ଛାଉଣି ନି ହେଲା କହିକିରି ପ୍ରଶାସନକେ ବି ଆମର ଆଡ଼ୁ ଯଦି ପଚରେଇ ଦେବେ, ବହୁତ ବଢ଼ିଆ ହେବା। ଆଉ ସବୁ ଜିନିଷ୍ ଆଉ ଦେଖିଦେବେ ହେଲେ କେତେ ବଢ଼ିଆ ହେବା, କେନ୍ତା ସୁବିଧା ଅସୁବିଧା କାଣା ଅଛେ, ଲୋକମାନଙ୍କନୁ ବି ପଚାରି ବୁଝିଦେବେ ହେଲେ ଜିଲ୍ଲାବାସୀ ଆହୁରି ଖୁସ୍ ହେଇଯିବେ। ଆଉ ଯେହେତୁ ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ, ପ୍ରିୟ ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକର ସରକାରରେ ସବୁ ଜିନିଷ୍ ଟ୍ରାନ୍ସପରେନ୍ସି ରହିଛେ, ହେଥିର୍ ଲାଗି ତ 5Tର ଅଧ୍ୟକ୍ଷ ବି ଆଉଛନ୍ ସବୁଆଡ଼େ। ନିଶ୍ଚିତ ଭାବରେ ଆଗାମୀ ଦିନରେ ସବୁ ସାମ୍ନାକେ ଆଏବା। ଦର୍ଶକ ବନ୍ଧୁ, କାଲି ଆପଣକେ ଗୁଟେ କାମ କରି ପଡ଼ବା, ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍ ଆଉ ମୋର୍ ଯେନ୍ ଭିଡ଼ିଓ ଅଛେ ତାକେ ସେୟାର କରୁନ୍। ଆଉ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରୁନ୍। ହଁ, ଗୁଟେ ଜିନିଷ୍ ଯେ ମୋର୍ ଭିଡ଼ିଓ ସବୁ ଲମ୍ବା ହେଇଯାଉଛେ, କିନ୍ତୁ ଆପଣମାନେ ଭିଡ଼ିଓକେ ନି ସ୍କିପ୍ କରିକିରି ଦେଖୁନ୍। ଆପଣଙ୍କର ଲାଗି ଆଏ, ଆମର୍ ହକ୍ ଲାଗି ଆଏ, ଆମର୍ ଜିଲ୍ଲାର ଭଲ୍ ଲାଗି ଆଏ। ଆପଣକେ ଅନୁରୋଧ ରହେଲା ଦର୍ଶକ ବନ୍ଧୁ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍।